ଏ ପେନ୍ କିଏ ଦେଲା ନା? କାଁ କାଟିଲା? ନାଇଁ ରେ, ହାତ କଟି କୁଟା ଯିବା, ଦେଖ ରେ, ବୁଝି। ହେବା। ହଁ, ହେବା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଏଇଟା ଦେଖୁନ୍, ସନ୍ଧ୍ୟା ଟାଇମ୍ ଥିଲା, ତ ଏଇନ କିନି କଖାରୁ କାଟୁଥିଲି। ତ ବରି ବନାବାର୍ ଲାଗି ବେଲହୁ କାକା କଖାରୁକେ ତାର୍ ମାନେ କାଟବାର୍‌କେ ପଡ଼୍ସି। ଆଉ ଏଇଟା କଖାରୁ କାଟିକରି ନେଇକେ ରାତିକେ ତାର୍ ମାନେ ଗ୍ରାଇଣ୍ଡରରେ ପିସି ନେଇକରି ନେଇକେ ମସଲାରେ ତାର୍ ମାନେ ରଖା ହେସି। ତାର୍ ମାନେ ସେ ଯେନ୍ଟାକି ଦାଏଲ୍‌ରେ ପିସନ୍, ମେହେତୁ ଏକା ରଖ୍ସି। ତ ତାହିଁରେ ରଖିନେଲା ପରେ ଆର ଦିନ ସକାଲୁ ବରି ପକା ହେସି। ତ ଏଇଟା ଦେଖୁନ୍, କଟାକଟି କରୁଛନ୍। ତ ଆରବ ବି ବସିକରି ମୋର୍ ସାଙ୍ଗେ ସେ କାଟୁଛେ। ତ ଦୁହି ମା ପୁଅ ବସିକରି କାଟୁଛନ୍ ଦେଖୁନ୍। ତ କଖାରୁକେ ନେଇକେ ବାବୁମାନଙ୍କୁ ଫାଲ୍ କରି ବୋଲିଥିଲି, ସେମାନେ ଫାଲ୍ କରି ନେଇଥିଲେ, ତାହିଁରୁ ମୁଇଁ ଏଇଟା କାଟୁଥିଲି। ନାହେଲେ ତ ଟୁକେଲ୍ ମାନେ ନାଇଁ କାଟନ୍ ବୋଲସନ୍, ନିଜେ ତାର୍ ମାନେ ଗୁଲାଟାକେ ବୋଲନ୍ ତ। ତ ନାଇଁ କାଟନ୍ ବୋଲେ ହେଥିଲାଗି ମୁଇଁ ନାଇଁ କାଟିନ, ବାବୁମାନେ କାଟିନେଲେ, ତାହିଁରୁ ଏଇଟା ମୁଇଁ ଛୋଟ୍ ଛୋଟ୍ ପିସ୍ କରି କାଟ୍ମି ଆଉ ତାର ଗ୍ରାଇଣ୍ଡରରେ ପିସ୍ମି ଏଇଟାକେ। ଆଉ ଏଇଟା ନେଇକେ ପାନି ଟିକେ ଧୁଇ ଧୁଇ ନଉଛେଁ, କାହେଲା ତଲେ କାଟୁଛେଁ, ଏଇନେ ବେଲେ ତଲେ ମଇଲା ଲାଗିଯାଏସି, ବେଲ୍ ବୁଲା ଯାଇଥିବା ବେଲେ ବରିରେ ନେଇକେ ଏଇଟା ହେଇଯିବା। ତ ହେଥିଲାଗି ମୁଇଁ କଖାରୁକେ ନେଇକେ ଧୁଇକରି ତାର ପାନି ପକେଇକରି ତାର୍ ମାନେ ଗ୍ରାଇଣ୍ଡରରେ ପିସି ନେମି। ଆଉ କିନି ଆଘୁ କିନି ସମସ୍ତେ କିନି କଖାରୁକେ କୁରିକିରି କରୁଥିଲେ, ଯେନ୍ଟା କି ମୋର୍ ମା ମାନେ ଆଘୁ ଯେନ୍ କରନ୍ ନିକେ ସେମାନେ ହେନ୍ତା କରୁଥିଲେ, ଲେକିନ୍ ଆମର୍ ଜମାନାରେ ଆମେ ଗ୍ରାଇଣ୍ଡରରେ ପିସି ନଉଛୁଁ ସବୁ। ତାର୍ ମାନେ କିଛି ବି ତାର୍ ମାନେ ତକଲିଫ୍ ନାଇଁ ହେବାର, ବରିଟା ବି ତାର୍ ମାନେ ସାଙ୍ଗେ ସାଙ୍ଗେ ହେଇଯାଉଛି ବାଗିର୍ ଲାଗୁଛେ। ଆଉ ମେସିନ୍ ଅଛେ କି ନାଇଁ ବେଲେ ହେଥିରେ ପିସି ନେଲେ ଆରାମସେ ନେଲେ। ଆଘର୍ ଲୁକେ ତ ସମସ୍ତେ ନେଇକେ ଚାଉଲ୍ ପିସା ନେଇକେ ସିଲ୍‌ସିଲପାରେ ବାଟି କରି କରୁଥିଲେ ସମସ୍ତେ, ଲେକିନ୍ ଇହାଦେ ନେଇକେ ସମଙ୍କର ଘରେ ଘରେ ମେସିନ୍ ମାନେ ଅଛେ କି ପାଖେ ଯାହାର ନାଇଁ ଥିବା ବେଲେ ପାଖେ ଯାହାର ଯାହାର ନ ଅଛେ ସେମାନେ ଯାଇକରି ପିସି ଆନସନ୍। ତ ଆମର୍‌ଟା ନେଇକେ ମେସିନ୍ ସେଦିନ ଖରାପ୍ ହେଇଯାଇଥିଲା ବେଲେ ତାର୍ ମାନେ ଏଇଟା କାଣା କି କହେସନ୍, ମଟର୍ ପୁଡ଼ି ଯାଇଥିଲା ମତେ ଲାଗୁଛେ। ତ ତାର୍ ବାପା ଯାଇଥିଲେ ରାୟପୁର, ତ ସେନୁ ସଜେଇ କରି ଆନିଥିଲେ ନ। ତ ରାତି ଫିଟିଂ କରିନେମି ବୋଇଲେ, ତ ମୁଇଁ ହେଥିର୍ଲାଗି କଖାରୁକେ ତାର୍ ବାପା ସବୁବେଳେ କିନି ବରିକେ ବହୁତ ପସନ୍ଦ କରସନ୍। ଆଉ ବରି ଖାଇବାର୍ ଲାଗି ତାକର୍ ପୁରା ତାକର୍ ଫେଭରେଟ୍ ତାର୍ ମାନେ ଗୁଟେ ଡିଶ୍ ଏ। ତ ହେଥିର୍ଲାଗି ନିକେ ସେ ବରି ବନା, ବରି ବନା ସବୁବେଳେ ବୋଲଥାନ୍ ନା। ଆଉ ସେ କଖାରୁ ମୁଇଁ ବୋଇଲି ତୁମେ ମେସିନ୍‌କେ ସଜ, ତାହିଁରେ ମୁଇଁ ବରି ବନାମି ବୋଇଲି। ତ ତାପରେ କିନି ମେସିନ୍‌କେ ନେଲେ ସଜେଇ ସାରିଥିଲେ ନ, ତ ମୁଇଁ ହେଥିର୍ଲାଗି ନେଇକେ ତାହିଁରୁ ଆଜିକା ଯେନ୍ତା ହେଲା କି ଦେଖିଲି କି ତାହିଁରୁ ଏଟା ମୁଇଁ ସାଙ୍ଗେ ସାଙ୍ଗେ ବୁତରେଇ ନେଲି ବିରିକେ, ଆଉ ଏଟା କଖାରୁକେ କଟାକଟି ଚାଲିଛେ। ତ ଆରବ ବି ନାଇଁ ମାନଲା, ସେ ବି କାଟୁଥିଲା। ତ ତାର୍ ଟିଉସନ୍ ଯିବା ଟାଇମ୍ ନାଇଁ ହେଇତିନ, ଏଇଟା କିନି ମୁଇଁ 4 ବଜେ ଏଟା କଖାରୁ କାଟୁଥିନି, ତ ହେଥିର୍ଲାଗି ସେ ବି କଖାରୁ କାଟିଲେ ଦେଲା, ସ୍କୁଲ୍ ନୁ ଆସି ସାରିଥିଲା ନ। ତ ତାକର୍ ଟିଫିନ୍ ଡବା ସବୁ ସଫା କରିନେଲି, ଆଉ ତାହିଁରୁ ଦୁହି ମା ପୁଅ ଏଟା ବସିକରି କଖାରୁକେ କାଟୁଛୁଁ। ତ ତାହିଁରୁ ଏଟାକେ ନେଇକେ ପିସି ନେବ ଆର୍ ରଖିନେଲା ନେଇକେ ତାର୍ ପେନ୍‌ଟା ତ ଚିପି ନେବ କପଡ଼ା ନୁ ବେଲେ ନେଇକେ ସବୁ ପଡ଼ିଯାଏସି। ତ ଆରାମସେ ସମସ୍ତେ ଏନ୍ତା କରିକିରି କଖାରୁ ତାର୍ ମାନେ ବରି ବନାବାର୍ କଥା ଆଉ ସମସ୍ତେ ଷ୍ଟୋର୍ କରିକିରି ରଖବାର୍ କଥା ଗୁଟେ ବରଷ ଲାଗି କଖାରୁ। ତ ଏଇ କଖାରୁ କହୁଛେଁ, ସରି, ବିରି ବରି ତାର୍ ମାନେ। ତ କଖାରୁ ବରି ଯେନ୍ ବନାସନ୍, ଆଉ ଖରା ଦିନେ କଖାରୁ ତ ନାଇଁ ମିଲେ ନା, ହେଥିର୍ଲାଗି ଖାଲି ଫୁଲ୍ ବରି ବନାସନ୍, ଯେନ୍ଟା କି ବିରିରେ ଖାଲି ହେସି। ତ ହେଟାକେ ହେତେ ଭଲ୍ ନାଇଁ ଲାଗେ, କଖାରୁ ଟିକେ ଯଦି ପଡ଼ିଥିଲେ ନିକେ ବହୁତ ଟେଷ୍ଟ ଲାଗ୍ସି। ତ ହେଥିର୍ଲାଗି ଆମେ ବି ବନଉଥିଲୁ କଖାରୁର ବରି। ତ ଆମେ ବି ବର୍ଷେ କାଣା 6 ମାସ୍ ତାର୍ ମାନେ ଯିବା, 6 ମାସ୍ ଯିବା କିନି କିନିଛି। ଏଥର ଟିକେ ମୁଇଁ ବେଶୀ ପକାମି ବୋଲଛେ, କାଁ ହେଲା ଘରେ ତ ମେସିନ୍ ଅଛେ, ତ ମୁଇଁ ଏଥର ଟିକେ ବେଶୀ ପକାମି। ତ 4 କେଜି ତ ବିରି ଅନା ହେଇଛେ, ତ ଆଉ ଫେର୍ 2 କେଜି ତାର୍ ବାପା ଗନେ ବୋଲମି, 6-7 କେଜି ହେନ୍ତା ପକାମି ଭାବୁଛେଁ, କେନ୍ତା ହେବା ଯେ। ତ ଫେର୍ ମତେ ଭଲ୍ ନାଇଁ ଲାଗ୍ବାର୍ ବେଲେ ଯଦି କର୍ମି ବେଲେ ଫେର୍ ଲୋକର୍ ଦିହି ଖରାପ୍ ହେବା, ତ ଦେଖି ଚାହିଁକି ତାର୍ ମାନେ କାମ୍ କର୍ମା। ତ ଏଥର ଦେଖୁନ୍, କଖାରୁକେ ଏଇଟା ସବୁ ନେମି ଆର୍ ଇହାଦେ ଗ୍ରାଇଣ୍ଡରରେ ପିସି ନେମା। ଦୁଇ ବୁଲ୍ ଧୁଇବା। ଦୁଇ ବୁଲ୍ ଧୁଆ ଲାଗ୍ବା। ଏଟାକେ ଦୁଇ ତିନ୍ ବୁଲ୍ ଧୁଆ ଲାଗ୍ବା। ଧର, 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 ଧର। ଲଡୁଛେ। କେତେ? 4 କେଜି ଆନମା। ତ ଫ୍ରେଣ୍ଡ, ମୁଇଁ କିନି ମେସିନ୍ ବହୁତ ଦିନ ହେଲା ନାଇଁ ଚଲେଇଥିଲି, ଏଟା ଟିକେ ବାଲ୍ ବୁଲା ଥିବା ବୋଲି ତାର ପାସେ ଧୁଇ ଧୁଆ ନେନୁ, ତାର ବିରିକେ ପିସେଇ ନଉଛେ, ଆର୍ ତାର ଭିତରେ ଖାନା ପିନା ଦେଇଛେ, ଯେନ୍ଟା କି ରାନ୍ଧିଥିଲି ମାଛ୍ ତୁନ୍ ଆଉ ଝୁଲେର୍ ଭଜା ଆଉ ଦାଏଲ୍। ତ ତାର ବାପା ଅର୍ଣ୍ଣବ ଖାଉଛନ୍, ଆରବ ପଛେ ଖାଇବା ଆଉ ମୋର୍ ସାଙ୍ଗେ ଖାଇବା ସେ। ଆଉ ଏଟା ନେକ୍ସଟ ଦିନ ଭିଡିଓକେ ତାର ମାନେ ଏଣ୍ଡ ନାଇଁ କରିଥି, କଣ୍ଟିନ୍ୟୁ କରିଥିଲି। ଏଟା ଛୁଆମାନଙ୍କର ଲାଗି ରାନ୍ଧି ନଉଥିଲି, ତ ଛୁଆମାନେ ଧରିକି ଟିଫିନ୍ ସ୍କୁଲ ଯିବେ, ତ ହେଥିଲାଗି ତାଙ୍କର ରନ୍ଧା ବଢ଼ା କରିଦେନି। ତାପରେ ଫିର୍ ବରି ପକାମି। ଏଟା ଦେଖୁନ୍ ମସଲା କଷି ନଉଛେ। ମସଲା କଷି ସାରିଲା ପରେ ଫୁଲକୋବିକେ ନେଇକେ ମୁଇଁ ସିଝେଇ ନେଇଥିଲି, ତ ଏଟା ସିଝେଇ କରି ନେଇକେ ବାଇଗନ୍ ଆଉ ଫୁଲକୋବିକେ ସିଝେଇ ନେଇକି ତରକାରୀ ବନେଇ ନେମି। ଆଉ ଚିପ୍ସ ଟିକେ ନେବି, କାଣା ଟିକେ ନେବି, ମୁଇଁ ଇହାଦେ ସୁର୍ ନାଇଁ ପଡ଼ବା, ଭଏସ ଓଭର ଦେଲା ବେଲେ ଟିକେ ସୁର୍ ନାଇଁ ହୁଏ। ଏଟା ଦେଖୁନ୍ ଭାତ ବସେଇଛେଁ ଗୁଟେ ଆଡ଼େ, ତ ଛୁଆମାନଙ୍କୁ ବଟେଇ ବୁଟା ନେଲେ କି ତେହେରୁ ଇଟୁକର୍ କାମ କରି ହେସି। ତ ଏଟା ଦେଖୁନ୍ ମସଲା ପିସି ବି ସାଇଲିନ। ଏଟା ଜିରା, ଲେସୁନ୍ ଆଉ ଶୁଖା ମିର୍ଚା ଦେଇକିରି ମସଲା ପିସି ନେଇଥିଲି। ଆଉ ଏଟା କିନି, କାଣା କି ସେ ଯେନେ କହୁଥିଲି କଖାରୁ ଏଟା ଚେପେଇକି ରଖିଥିଲି ରାତି ବୋଲି, ତ ଏଟା ଦେଖୁନ୍ ଚେପେଇକି ରଖିଛେଁ, ସବୁ ପାଏନ୍ ନିଝିରି ଯାଇଛେ। ଆଉ ଏଟା କିନି ମସଲା ବି ଟିକେ ଅଧିକା ବାଟି ନେଇଛେଁ, କାଏଁ ହେଲା ଯେ ବରିରେ ବି ମସଲା ଟିକେ ଲାଗ୍ସି। ଆଉ ଏଟା ଦେଖୁନ୍ ସକାଲୁ କେତେ ଚିକ୍ନାସନ୍ ବଲସନ୍, ଆମେ ନାଇଁ ଚିକ୍ନଉନ, ମୁଇଁ ସାଙ୍ଗେ ସାଙ୍ଗେ ଡାଇରେକ୍ଟ ମେସିନ୍ରେ ପକେଇ ନେସି। ତ ଏଟା ଦେଖୁନ୍ ଫେନି ହେଇଯାଉଛେ। ଆଉ ତାର୍ ନାନୀକେ କହେସିଁ ଟିକେ ହାତ୍ ବୁଲେଇ ନେବାର୍ ଲାଗି। ଆଉ ଯେନ୍ କପଡ଼ାରେ ମୁଇଁ ଏଟା କର୍ମି ନିକେ, କପଡ଼ାକେ ଏଟା ଟିକେ କାଚି ନଉଛେଁ। ତାର୍ ମାନେ ଏଇ କପଡ଼ାଟା ସଫାଟା, ଲେକିନ୍ ଟିକେ ଧୁଇ ନେବାର୍ କଥା। ତ ଉଦା କରି କପଡ଼ା ଯଦି ପକାବ ବେଲେ ନିକେ ବହୁତ ବଢ଼ିଆ ହେସି। ଆଉ ତାର୍ ନାନୀ ଦେଖୁନ୍ ଇହାଦେ ଫେନୁଛନ୍ ତାର୍ ମାନେ ବିରିକେ। ଆଉ ଏଟା ସିଲ୍ ସିଲ୍ ପାନ ଫେନମି ବୋଲି କହିଲେ ଯେ, ମୁଇଁ କହିଲି କିନି ସିଲ୍ ସିଲ୍ ପାନ ନାଇଁ କରେ, ଗଞ୍ଜ ତ ଲଟକା କରିଛୁ, ଗଞ୍ଜରେ ଏକା ଫେନି ନିଅ ବୋଇଲେ ସେ ଗଞ୍ଜରେ ଫେନି ନଉଥିଲେ। ସିଆଡ଼େ ସେ କଖାରୁ ବି ମିଶଉଥିଲେ। ଦେଖୁନ୍ ସିଆଡ଼େ ଅଧା କଖାରୁକେ ଇଥୁ ମିଶାବେ, ଦୁଇ ଭାଗ କରି ନେଇଛନ୍, ତ 2 କେଜି ଥିଲା, ତ ଅଧା ଅଧା ଏନ୍ତା କରିକିରି ଭାଗ କରିକିରି ଦୁଇଟାକେ ମିକ୍ସ କରିକିରି ତାର୍ ମାନେ ଫେନବେ। ତ ଆପଣମାନେ ବି ଏନ୍ତା କରିବେ, ସକାଲୁ ବି ଟିକେ ଏନ୍ତା ତାର୍ ମାନେ ଯଦି ମେସିନ୍ ଅଛେ ବେଲେ ତ ଆରାମସେ ମେସିନ୍ରେ ପକେଇ ପାରବେ, ଯଦି ମେସିନ୍ ନାଇଁ ନ ବେଲେ ସିଲ୍ ସିଲ୍ ପାନ ଚିକ୍ନାସନ୍। ଲେକିନ୍ ଏଭେ କିନି ସମସ୍ତେ ସକାଲୁ ଡାଇରେକ୍ଟ ଏକା ପିସେଇକରି ଡାଇରେକ୍ଟ ପକେଇ ନଉଛନ୍। ତ ଯେନ୍ତା କଲେ ବି ବରି ଭଲ୍ ହେସି, ହେବାର୍ ଥିବା। ଆଉ ଯଦି ଖରାପ ହେଇଗଲେ କାଁ କରବ କହ? ତ ଆମର୍ଟା ତ ବଢ଼ିଆ ତାର୍ ମାନେ ହେସି। ତ ବଢ଼ିଆ ବେଲେ କାଣା କି ଯେନ୍ତା ଆମେ ଜାନସୁଁ ଆମେ ହେନ୍ତା ପକାସୁଁ, ଆମର୍ ଲାଗି ପୁରା ମସ୍ତ ଏ। ତ ଆପଣମାନଙ୍କୁ କେନ୍ତା ଲାଗ୍ବା ଯେ କହେବେ କମେଣ୍ଟରେ। ଏଟା ଦେଖୁନ୍ ମସଲାରେ ତାର୍ ମାନେ ବିରି ନେଇକେ ମସଲାକେ ଟିକେ ଇହାଦେ ଦେଇନେବେ। ଆଉ ଏଟାକେ କାଁ ହେଲା ମିର୍ଚାକେ ବାଟିଛୁ ମତେ ବଲଥାନ୍, ତ ମିର୍ଚା ଟିକେ ମୁଇଁ ନାଇଁ ସୋର୍ କରି ପାରିଲି। ମସ୍ତ କାଁ ହେଲା ଯେ ମୁଇଁ ତରକାରୀରେ କରବାର୍ ଥିଲା କି ନି ବେଲେ ହେଥିଲାଗି ଟିକେ ଜଷ୍ଟ ମିର୍ଚା ଦୁଇଟା ଏତକା ବାଟି ନେଇଥିଲି। ତ ତାର୍ ମାନେ ବରି ଟିକେ ବେଶୀ ଧୁବ୍ ନାଇଁ ଦିସେ, ଲାଲ୍ ଦିସବା ବୋଲି ମତେ କହୁଥିଲେ ହେଟା। ତ ଲାଲ୍ ଦିସଲା କି ଜାଣା ଦିସଲା କାଣା ସେ ନିଜେ ତ ଖାଏବ। ତ ଆପଣମାନେ ଯଦି ଏନ୍ତା ଜିରା ଆଉ ଲେସୁନ୍ ଟିକେ ବାଟିକି ଦେବେ, ଆଉ ଅଧା ଲୋକ୍ ତ ଲେସୁନ୍ ନାଇଁ ବି ଦିଅନ୍, ସୋ ଯେନ୍ତା ତିହାର୍ ବାର୍ରେ ବି ରାନ୍ଧବାର୍ ଥିସି କି ନି ବେଲେ ହେଥିଲାଗି ଲେସୁନ୍ ନାଇଁ ଦିଅନ୍, ଲେକିନ୍ ଆମେ ଲେସୁନ୍ ଟିକେ ଦେସୁଁ ବୋଲୁନ୍ ତ। ଲେସୁନ୍ ଆଉ ଜିରା ବାଟିକି ଦେସୁଁ, ତ ମିର୍ଚା ନାଇଁ ବାଟିବେ ଆଉ ଏନ୍ତା କରି କରିବେ। ଆଉ ସକାଲୁ ଏନ୍ତା ଫେନି ନେବେ, ଫେନି ସାରିଲା ପରେ ଯିବେ ଆଉ ଆରାମସେ ଖରା ଟିକେ ଟିକେ ହେଲା ବେଲେ ପକେଇ ନେବେ। ଏଟା ଦେଖୁନ୍ ତାର୍ ନାନୀ ଫେନୁଛନ୍। ଆଉ ଆରବ ଅର୍ଣ୍ଣବ ଗଲେନ ସ୍କୁଲ, ତ ସେମାନଙ୍କର କିନି ଟିଫିନ୍ ଡବା ସ୍କୁଲ ଗଲେନ ବେଲେ କାଣା କି ସେମାନେ ରେଡି ହଉଛନ୍ ସ୍କୁଲ ଯିବାର୍ ଲାଗି, ତ ମୁଇଁ ତାକର୍ ସବୁ ରେଡି କରି ନେଇଛେଁ ସେମାନେ। ତ ତାହେରୁ ଇଟା ଧରିକିରି ଯିବେ। ତ ତାର୍ ବାପାକେ କହିଲି କି ଚାଲ ଟିକେ ଧରି ଧୁରା ଲାଗବ ବେଲେ, କାଁ ହେଲା ମୁଇଁ ଉପରେ ପକାସି, ଟିକେ ଧରି ନାଇଁ ଲାଗଲେ ଉପରକେ ଚଘି ନାଇଁ, କାଁ ହେଲା ଆମର୍ ଉପରେ ସିଢ଼ି ନାଇଁନ, ତ ପାଉଁଜ୍ ନାଇଁନ ପର୍ଯ୍ୟନ୍ତ ସିଢ଼ିରେ ଆମେ ଚଘସୁଁ। ଆଉ ଏଇଟା ଦେଖୁନ୍ ଉପରକେ ଆସିକରି ନେଇକେ ଏଇଟା ସିମେଣ୍ଟଟା ନେଇକେ ଆମେ ଧୁଇ ଧୁଆ ନେଇ ଦେଇସୁଁ ବେଲେ ହେଥିରେ ମୁଇଁ ଡାଇରେକ୍ଟ କପଡ଼ା ପକେଇକରି କରିଥିଲି, ତାର୍ ମାନେ ବରି ପକେଇଥିଲି। ନାଇଁ ହେଲେ ଇଥର କିନି ଇ ପହଲା ଥର କେନ୍ତା କରି ଦୁଇ ନମ୍ବର ଥର ଆପଣମାନଙ୍କୁ ଯେନ୍ ବ୍ଲଗ୍ଟା ମୁଇଁ ତାର୍ ମାନେ ସେୟାର ନାଇଁ କରିଥାଏ, ଭିଡିଓ ବନେଇ ସାରିଲିନ, ସେତୁ ଖଟ୍ରେ ଏକା ପକେଇଥିଲି। ତ ଏଇଟା ଦେଖୁନ୍ କପଡ଼ାକେ ମୁଇଁ ପାରି ନେଇଛେଁ ଉଦା କପଡ଼ା କରିକିରି, ଆଉ ଏଥିର୍ ଉପରେ ଇହାଦେ ପକାମି ବରି। ଗୁଟେ ତ ନାଇଁ ବା। ତୋରଟା ଇଏ କଲୁ ନା? ହେନ୍ତା। କହରି ଯାଉଛେ ରେ। କହରି ଯାଉଛେ ବୋଲେ। ବଡ଼ ବଡ଼ଟା ପକଉଛେ? ହଉଛେ ହେଟା ଯେ। ଇ ବା ତାପରେ ତ ବଢ଼େ ବଢ଼େଟା ପକାବ ବୋଲଛନ୍ ଆରୁ। ବାପା, ଚାହା ଦେନି, ପି, ପି। ଇଟା ଏ ବନଉଛେ। ଦେଖିଆ ତ ହଉଛି କି ନି? ଫିଟିଂ ହଉଛି କି ନି ଦେଖ ତ। ମିଶୁଛେ ମତେ। ଇହାଦେ ନାଇଁ, ତମେ ଆଇଲେ ଇଏ ହେବା କଥା। ହଁ। କାଢ଼ିନି, ଇଟା କରିନି, ଟାଇମ୍ ହେଇଯିବା। କେତେ ହେବା କାଲି? ବାବୁ, ବୁଲା ବାବୁ, ଆଣିବେ, ଆବେ। ହଁ, ସିଆଡ଼ୁ ଫେର୍ ଘରକେ ପଲେଇ ଆଇଲେ ଆମେ ଗାଧେଇ ପାଧେଇ ଖାଇଯିବୁ। ହଁ, ହଁ, ମୁଁ ଯିବି, ଯିବି। ଆଉ ମୁଁ ଟିକେ ହଁ। ଆଉ ଫେର୍ ଆବେ। 1 ବଜେ ଛୁଟି ହବ ଆମର। ଏଲା ଆମେ ଧରି ଆଇବ। କେନ୍ତା କରିବୁ ତୁଇ? ହାଁ? ବାବୁ ଟିକେ ଆଉ। କିଛି ନାଇଁ ବନା ହେଇଥିବା, କାଣା ଖାଇବ ନାଇଁ ବୋଲ, ମିକ୍ସଚର୍ ମୁଢ଼ି ଟିକେ ବାହାର କର। ଆର୍ ଖାଇ ତ ତରକାରୀ ଆର୍ ଭାତ ନେଇ। କାଁ ତରକାରୀ ବୋ? ପାକେଟ୍ ୟାର ନ କରିନେବ, ଧରି ବସି ନି ହେବାର୍ ନ ବୋ। ଚାର୍ ଲୋକ୍ ଗଲେ, କହୁନି। ଜାଗା ନୁ ମୁଇଁ ତ କେନ୍ତା କଷ୍ଟେ କରି ବସ୍ଛି। ଆର୍ ଆଉ କେତେ, ଆର୍ ଆଗରେ ବସି। ବନା ପାଇ ଖୁବ୍ ବେଲା ବାବୁ। ଗାଧବ। ତ ଫ୍ରେଣ୍ଡ, ଆଜିକା ମତେ ହସ୍ପିଟାଲ ବି ଯିବାର ଥିଲା, ହେଟା ତ ଅର୍ଣ୍ଣବ ଉପରକେ ଆସିକି କହୁଥିଲା, "ଆରେ ମମି, ଚାରି ଜଣ ବସିକିରି କେନ୍ଥି ଯିମା?" ଆମକୁ ବାଇକ୍‌ରେ ଆଉ କିନି ଜାଗା ନାଇଁ ହେବା, ତ ହେନ୍ତି ବି ଆମେ ଆଡଜଷ୍ଟ କରିକି ବସିକିରି ଅଧା ଦୂର ପଲାସୁଁ, କାହିଁକିନା ଚନାବାହାଲଟା ପାଖେ ଅଛେ ତାକର୍ ସ୍କୁଲ, ତ ତାକୁ ସେନୁ ଛାଡ଼ିକିରି ତେହେରୁ ଆମେ ଯାଏସୁଁ କଟାବାଞ୍ଜି। ତ ମତେ ଟିକେ ଭଲ୍ ନାଇଁ ଲାଗବା, ମୋର୍ ଆଣ୍ଠୁ ମାନେ ବହୁତ ପେନ୍ ହଉଛେ, ଆପଣମାନଙ୍କୁ ତ ଦେଖେଇଥିଲି, ତ ହେଥିଲାଗି ହସ୍ପିଟାଲ ଟିକେ ଯିବାର ଅଛେ ଆଜିକା। ତ ଏଟା ବରିକେ ମୁଇଁ ସାଙ୍ଗେ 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 ପକେଇ ନେଇଥିଲି। ଆଉ ଦେଖୁନ୍, ବରି ଆମେ ଟିକେ ବଡ଼ ବଡ଼ଟା ପକାସୁଁ। ଆଉ ବରିକେ ଆପଣମାନେ ସମସ୍ତେ ଏନ୍ତା ପକାବେ ଆଉ ଷ୍ଟୋର୍ କରିକି ରଖିବେ ଗୁଟେ ବରସ୍ ଲାଗି ଆରାମସେ, ବର୍ଷେ କାଣା 6 ମାସ୍ ବି ଆରାମସେ ଖାଇବେ। ଶାଗେ, ଡାଲେ, ତରକାରୀ, ଇଥୁ ଯେନ୍ ଯେନ୍ ଏଥୁ ଯେନ୍ ଯେନ୍ ମାନେ ଲଗାସନ୍ ବଲନ୍ ତ, ବାକି ଆମେ ଶାଗେ ଆଉ ଏକ୍ସଟ୍ରା ରାନ୍ଧସୁଁ, ଯେନ୍ଟାକି ବରି ପାତଲ୍ ଘଣ୍ଟା କରସୁଁ, ଆଉ ମୁନଗା ବରି ଏନ୍ତା ବି ରାନ୍ଧି ହେସି। ତ ଯେଟା ତୁନ୍ ଶାଗ୍ ନାଇଁ ଥିବା ନିକେ, ଆରାମସେ ବରି ଟିକେ ବାହାର କଲା ବେଲେ ଆରାମସେ ରାନ୍ଧି ହେସି। ତ ହେନ୍ତା ଆପଣମାନେ ବି କରିକିରି ଏନ୍ତା ବିରିକେ ବତୁରେଇକିରି ରାତି ଆରାମସେ ସକାଲୁ ତାର୍ ମାନେ କଖାରୁ ଟିକେ ଦେଇକିରି ବରିକେ ବନାବେ। କଖାରୁ ତ ଥରେ ମିଲସି ନା ଦଶହରା ମାସ୍ ପରେ, ତେହେରୁ ଆର୍ ତ ନାଇଁ ମିଲେ, ହେଥିର୍ଲାଗି ଆପଣମାନେ ବି ହେନ୍ତା ପକାବେ ବରି। ଆଉ ଆମର ବରି ପକା ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ ସିଓର କହିବେ। ଯଦି ଭଲ୍ ଲାଗବା ବେଲେ ଫ୍ରେଣ୍ଡ, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ। ସବସ୍କ୍ରାଇବ୍ କରିନେବେ ବେଲେ ଆପଣମାନଙ୍କର ନିକେ ପହଲା କରି ମୋ ନୋଟିଫିକେସନଟା ପହଞ୍ଚି ଯିବା। ଆପଣଙ୍କ ଭଲ ପାଇବା ସପୋର୍ଟ ଟିକେ ମତେ ଦେବେ ଫ୍ରେଣ୍ଡ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଆଉ ବେଶୀ ଲମ୍ବା ହେଇଯିବା ନ, ତ ଏ ଭିଡ଼ିଓ ଟିକେ ବି ଇନୁ ଏଣ୍ଡ କରବାକେ ପଡ଼ବା। ତ ଇନୁ ମୁଇଁ ସାରି ନ କରି ତ ଇହାଦେ ଯିମି ଗଧା ପଧା କରମି, ତାହେରେ ଫେର୍ ରେଡ଼ି ହେମି। ବାବୁମାନେ ବି ବାହାରି ଗଲେନ, ଜଲ୍ଦି ଜଲ୍ଦି ବାହାର ମମି ବୋଲୁଥିଲେ, ତ ମୁଇଁ ବି ଜଲ୍ଦି ଜଲ୍ଦି ଏଇଟା ଫଟାଫଟ ହାତ ଧୋଇଛେ। ଆଉ ଯେତେବେଳେ ବିରି ପକାବ ନାଇଁ କେଁ, ଏଇଟା କିନି ହାତ କିନି ହାତେ ପୁରା ଏନ୍ତା ଲଟକି ଥିସି, ବିଲକୁଲ ବି ନାଇଁ ଛାଡୁଥାଏ। ମୁଇଁ ହେଥିରେ କିନି ଜବରଦସ୍ତ ଏଟା କପଡ଼ା ନ ଏନ୍ତା ରେତି ରେତି ଫେର୍ ଛଡ଼ାସି, ଆଉ ତାହେରେ ଏବେ ତଲକେ ଉତରିମି। ତ ଏଇଟା ତାର ବାପାକେ ମୁଇଁ ଡାକୁଥିଲି କିନି ଧରି ନେବ ଆସ ବୋଲି, ତ ସେ ଆସିଲେ ଧରି ଧୁରା ନେଲେ, ତାହେରେ ମୁଇଁ ଫେର୍ ତଲକେ ଉତରିମି ଇହାଦେ। ତ ଫ୍ରେଣ୍ଡ, ଦେଖୁନ୍, ହେଇଗଲା ମୋର୍ ମେହନତର ତାର୍ ମାନେ ଇନାମ ବାଇଲଟା। ତ କେତେ ପ୍ରାୟ ସବୁ ଶୁଖଲାନ, ଆଉ ବରିଟା କିନି ବହୁତ ବଢ଼ିଆ ହେଇଛେ, ପୁରା ହ୍ୱାଇଟ୍ ହ୍ୱାଇଟ୍ ହେଇଛେ। ଆଉ କିନି ବହୁତ ଉଶାସ ବି କରିଛେ, ଆର୍ ବଢ଼ିଆ ତାର୍ ମାନେ ଉସ୍କିଲା ବି। ତ ମୁଇଁ ଉସ୍କିଲାଟା ତ ନାଇଁ ଦେଖେଇନ। ତ ମୋବାଇଲରେ ଚାର୍ଜ ନାଇଁ ଥାଇ ବୋଲେ ମୁଇଁ ଆର୍ ନାଇଁ କରିନ ଉସ୍କାଲା ବେଲେ। ଆଉ ଦିନେ ଯେବେ କରମି ଫେର୍ ଉସ୍କାଲାଟା ଦେଖାମି, ବହୁତ ବଢ଼ିଆ ଉସ୍କୁଥିଲା। ଆଉ ଦେଖୁନ୍, ହେଇଗଲା ବରି। ଏଟା ଆଜିକା ରାନ୍ଧମି, ଆଉ ତାର୍ ବାପାକେ ଖାଇବାର୍କେ ଦେମି। ତ ସେ କିନି ବରି ଟିକେ ବେଶୀ ମନ୍ କରସନ୍, ତ ଟିକେ ଆଜିକା କରିନେମି ପାତଲଘଣ୍ଟା ନୁ, ବରି ପାତଲଘଣ୍ଟା। ତ ଦେଖୁନ୍, ହେଇଗଲା ବରି। ତ ଏନ୍ତା କରି ଯଦି କରବେ ନାଇଁ କେଁ, ଆରାମସେ ଶାଗ୍ ଡାଲ୍ କି ବରି ପାତଲଘଣ୍ଟା ଯେତେବେଲେ ହେଲା ନାଇଁ ହେଲା, ତୁନ୍ ଶାଗ୍ ନାଇଁ ଥିଲେ ବି ନାଇଁ କେଁ, ଆରାମସେ ଏଇଟା ରାନ୍ଧିକରି ଖାଇ ହେବା। ତ ହେଥିର୍ ଲାଗି ନାଇଁ କେଁ ସମସ୍ତେ ବରି ପକାବା କଥା। ଥରେ ଏନ୍ତା ମାସେ ତାର୍ ମାନେ ବରି ପକା ହେସି, ତ ଏନ୍ତା ଆରେ ବରସ୍ ତକ୍ ପୁରା ଆରାମସେ ଯେନ୍ ଯେନ୍ ମାନେ ରଖିଥିସନ୍ ତ ତାକର୍ଟା ଯାଏସି, ଲେକିନ୍ ଆମରଟା ତ ଜଲ୍ଦି ସରିଯାଏସି। ଲେକିନ୍ ଇଥର ଟିକେ ମୁଇଁ ବେଶୀ ପକାମି, ତ ଇଥର ଦେଖମା ବର୍ଷେ ଯିବା କି ନାଇଁ ଯେ। ତ ବରି ଫ୍ରେଣ୍ଡ 2 ଦିନ ଶୁଖଲା, 2 ଦିନ ଶୁଖି ସାରିଲା ପରେ ମୁଇଁ ହିଟାଲାଟା ଆପଣମାନଙ୍କୁ ନାଇଁ ଦେଖିନ, ତଲକେ ଆନି ଯାଇଥିଲି ନ। ତ ବ୍ଲଗ୍‌ଟାକେ ଇନୁ ଏକା ଏଣ୍ଡ କର୍ମା, ଦେଖା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା, bye bye.